ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ଜ୍ୟୋତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଜ୍ୟୋତି ସାଇ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲ୍ ଥିବେ, ଖୁସିନୁ ଥିବେ, ଆଉ ଏନ୍ତା ସବୁଦିନ ହସି ଖୁସି କରି ବି ରହୁନ୍। ତ ଆମେ ବି ଭଲ୍ ଅଛୁଁ, ଖୁସିନୁ ଅଛୁଁ। ଆଉ ଆଜିକା କିନି ମୁଇଁ ଆପଣମାନଙ୍କର ଲାଗି ଚୁଡ଼ି କଲେକ୍ସନ୍ ମାନେ ମୋରଟା ନେଇକରି ଆସିଛେଁ। ତ ମୁଇଁ ଆପଣମାନଙ୍କୁ ବହୁତ ଦିନ କହୁଥିଲି ଯେ ମୋର୍ ଚୁଡ଼ିଟା ଆପଣମାନଙ୍କୁ ଦେଖାମି ବୋଲି, କିନ୍ତୁ ମତେ ଟିକେ ଟାଇମ୍ ନାଇଁ ହଉଥାଇ, ତ ମୁଇଁ ଆପଣମାନଙ୍କୁ ମାନେ ଦେଖେଇ ନାଇଁ ପାରୁଥାଇ। ତ ଆଜିକା କିନି ମୁଇଁ ଟିକେ ମୋର୍ କାମ୍ କୁମି ସାରିଛେଁ। କାମ୍ ବେଲେ ତୁନ୍ ତୁନା ନୁହେଁ ତେଲ୍ ଭାତ ଭୁତି ଟିକେ ରାନ୍ଧିଛେଁ। ତ ଏଥିର୍ ଭିତରେ ଟିକେ ମୁଇଁ ରନ୍ଧା ବଢ଼ାତି ଟିକେ ବ୍ରେକ୍ ନେଇଛେଁ। ଆଉ ଇଆଡ଼େ ଟିକେ ମୁଇଁ ଧ୍ୟାନ ଦେଇଛେଁ ଯେ ମୁଇଁ ଟିକେ ମାନେ ଚୁଡ଼ିର ଭିଡ଼ିଓଟା ମୁଇଁ ବନେଇ ଦେସି ବୋଲିକିରି। ତ ଆଜିକା ହେଟା ମୁଇଁ ଭାବଲି ଯେ ବହୁତ ଦିନ କହିଥିଲି ମୁଇଁ ଆପଣମାନଙ୍କୁ, ମାନେ ନାନୀ ଘରକେ ଯାଇଥିଲୁ, ମୋର୍ ମେକଅପ୍ ଭିଡ଼ିଓ ଯେନ୍ ବନେଇଥିଲି, ହେଦିନ କହିଥିଲି ମୁଇଁ ଆପଣମାନଙ୍କୁ ବୋଧେ କି ତାର୍ ଆଗର ଭିଡ଼ିଓରେ କହିଥିଲି ମୁଇଁ ଯେ ଚୁଡ଼ି କଲେକ୍ସନ୍ ଆନମି ବୋଲି। ବହୁତ ଦିନ କହିଥିଲି, ଆଉ ବହୁତ ଜଣ କହୁଥିଲେ ବି ଯେ ଚୁଡ଼ି କଲେକ୍ସନ୍ ଦେଖାବ, ଶାଢ଼ୀ କଲେକ୍ସନ୍ ବି ଦେଖାବ ବୋଲି। ତ ମୁଇଁ ଶାଢ଼ୀର ବି ଆନମି, ବାକି ବହୁତ ଧୀରେ ଧୀରେ ଆନମି। ମୋର୍ ସାଙ୍ଗେ ତ ହେନ୍ତା ହେବା ଆଜ୍ ନି, ଛୋଟ ଛୁଆ ଅଛେ। ତ ଯେତେବେଲେ ବି ଟାଇମ୍ ହେବା ମୁଇଁ କିନି ଚେଷ୍ଟା କରମି ଆପଣମାନଙ୍କର ମାନେ କଥାକେ ରଖବାର୍ ଲାଗି। ତ ଚାଲୁନ୍ ଦେଖମା ମୋର୍ ପାଖେ କେନ୍ କେନ୍ ଚୁଡ଼ି ଅଛେ। ମୋର୍ ପାଖେ ଯେନ୍ ଯେନ୍ ବି ଚୁଡ଼ି ଅଛେ, ସେ ଚୁଡ଼ି ମାନେ ମୁଇଁ ଆପଣମାନଙ୍କୁ ଦେଖେଇଦେମି। ତ ଯେନ୍ ମାନେ ବି ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍‌କେ ବି ଦବେଇ ଦେବେ, ଯେନ୍ଥି ଦ୍ୱାରା କି ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍‌ଟା ଆପଣମାନଙ୍କର ପାଖକେ ଜଲ୍ଦି ଜଲ୍ଦି ପଲେଇ ଯିବା। ତ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍‌ଟେ କରବେ, କମେଣ୍ଟଟେ କରବେ, ଆଉ କିଛି ଭୁଲ୍ ହେଲେ କ୍ଷମା କରବେ, ଆଉ କମେଣ୍ଟ ମାଧ୍ୟମରେ ବି ଜଣାବେ। ତ ଆପଣମାନଙ୍କର ଭଲ୍ ପାଇବାର ସବୁବେଲେ ଏନ୍ତା ରଖିଥାଉନ୍। ଆପଣମାନଙ୍କର ଭଲ୍ ପାଇବାର ନାଇଁ ହେଲେ କେବେ ବି ମୁଇଁ ଆଗକେ ବଢ଼ି ନା ପାରେ। ତ ସବୁବେଲେ ଆପଣମାନଙ୍କର ଭଲ୍ ପାଇବାର ମତେ ଦରକାର। ତ ଚାଲୁନ୍ ଦେଖମା ଚୁଡ଼ି। ଦେଖୁନ୍, ଇ ସବୁ ଚୁଡ଼ି ମୋର୍ ପାଖେ ଅଛେ। ତ ମୋର୍ ପାଖେ ଯେତେ ବି ଚୁଡ଼ି ଅଛେ, ସେଟା ମୁଇଁ ଆପଣମାନଙ୍କୁ ଗୁଟେ ଗୁଟେ କରି ଦେଖେଇଦେମି। ତ ଦେଖୁନ୍, ଇଟା ହଉଛେ ଗୁଟେ ବ୍ଲୁ କଲର୍‌ର ଚୁଡ଼ି। ତ ଇଥିରେ କିନି ମାନେ ଷ୍ଟୋନ୍ ମାନେ ଅଛେ, ମାନେ ଦେଖୁନ୍, ଗୋଲ୍ଡେନ୍ କଲର୍‌ର ଷ୍ଟୋନ୍ ମାନେ। ଆଉ ଇଟା ବି ଦେଖୁନ୍, ଆଉ ହ୍ୱାଇଟ୍ ଆଉ ବ୍ଲୁ ଆଉ ଗୋଲ୍ଡେନ୍‌ରେ କାମ୍ ହେଇଛେ, ଦେଖୁନ୍। ଆଉ ଇଟା ଦେଖୁନ୍, ଗୁଟେ ରେଡ୍ ଆଉ ମାନେ ରେଡ୍ ଆଉ ଗୋଲ୍ଡେନ୍‌ରେ କାମ୍ ହେଇଛେ, ଦେଖୁନ୍, ଷ୍ଟୋନ୍ ମାନେ ଲାଗିଛେ। ଆଉ ଇଟା ଦେଖୁନ୍, ଇଟା ତ ବହୁତ ଚମକିସି ପୁରା, ବହୁତ ଷ୍ଟୋନ୍ ମାନେ ଅଛେ, ଦେଖୁନ୍, ପୁରା ଜାକି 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 କି ଷ୍ଟୋନ୍ ମାନେ ଅଛେ। ଇଟା ରେଡ୍ ଆଉ ହ୍ୱାଇଟ୍‌ର ଷ୍ଟୋନ୍। ଆଉ ଇଟା ଦେଖୁନ୍, ଗୋଲ୍ଡେନ୍ କଲର୍‌ର ଷ୍ଟୋନ୍ ଆଉ ରେଡ୍ କଲର୍‌ର ଷ୍ଟୋନ୍ ଲାଗିଛେ। ତ ଇଟା ନା ପ୍ଲାଷ୍ଟିକ୍ ଏ, ଆଉ ଇଟା ମାନେ କାଚ ନୁହେଁ। ଆଉ ଇଟା ଦେଖୁନ୍, ଇଟା ବି ପ୍ଲାଷ୍ଟିକ୍ ଏ, ଇଟା କିନି କାଚ ନୁହେଁ ସେ, ଇଟା ନା ମଝି ମଝି ଗୁଟେ ଗୁଟେ ଦେବାର୍ ଲାଗି ଇଟା ବି ଘିନିଥିଲି, ଦେଖୁନ୍। ଆଉ ଇଟା ଦେଖୁନ୍, ବ୍ରାଉନ୍ କଲର୍ ଆଉ ଏଥିରେ ବି ମାନେ ଗୋଲ୍ଡେନ୍ କଲର୍‌ର କାମ୍ ହେଇଛେ। ଆଉ ଇଟା ଦେଖୁନ୍, ସେଇ ସେମ୍ ବାଗିର୍ ଲାଗୁଥିବା ଆପଣମାନଙ୍କୁ ଇ ଦୁଇଟା, ଲେକିନ୍ ଇଟା ଖାଲି ଷ୍ଟୋନ୍ ଲାଗିଛେ ଆଉ ଏଥିରେ ଗୁଟେ ଗୁଟେ ମତି ଲାଗିଛେ। ଦେଖୁନ୍, ମଝି ମଝି ମତି ଲାଗିଛେ ଆଉ ଏଥିର ମାନେ ଡିଜାଇନଟା ବି ପୁରା ଅଲଗା ହେଇଛେ। ଆଉ ଇଟା ଦେଖୁନ୍, ମାନେ ଗୋଲ୍ଡେନ୍ ଆଉ ଗ୍ରୀନ୍ ଆଉ ଘିଅ କଲର୍‌ରେ କାମ ହେଇଛେ। ଦେଖୁନ୍, ଦେଖେଇ ଦଉଛେ ଆପଣମାନଙ୍କୁ ପାଖକେ ନେଇକରି। ଆଉ ଇଟା ଦେଖୁନ୍, ଛଅ ପଟିଆ, ଯେନ୍ ତିନ୍ ତିନ୍ ପଟ ଗୁଟେ ଗୁଟେ ହାତେ ହେସି, ଏନ୍ତାଟା ପିଙ୍କ କଲର୍। ଦେଖୁନ୍, ଇଟା କିନି ମାନେ ପିଙ୍କ କଲର୍ ଅଛେ ଆଉ ଏଥିରେ ହ୍ୱାଇଟ୍ କଲର୍‌ର ଷ୍ଟୋନ୍ ମାନେ ଲାଗିଛେ। ଆଉ ଇନୁ ଦେଖୁନ୍, ଇ ମାନେ ଇ ଦୁଇଟି ବଡ଼ ବଡ଼ ଚୁଡ଼ିରେ ମଝିର ଇଥିରେ ଦେଖୁନ୍, ମାନେ ଗୁଟେ ଗୁଟେ ଛୋଟ ଛୋଟ ରୋଜ୍ ମାନେ ଲାଗିଛେ। ଆଉ ଇଟା କିନି ଦେଖୁନ୍, ତ ଇଟା କିନି ମୁଇଁ ଆପଣମାନଙ୍କୁ ତିନ୍ ପଟ୍ ନ ଦେଖଉଛେଁ। ମତେ କିନି ଇଟା ବହୁତ ଭଲ୍ ଲାଗ୍ସି, ତ ମୁଇଁ ଏଥିର୍ଲାଗି ରଖିଛେଁ। ଗୁଟେ କିନି ଭାଙ୍ଗିଗଲା। ତ ଦେଖୁନ୍, ଇଟା ଗୁଟେ ବ୍ଲୁ ଆଉ ହ୍ୱାଇଟ୍ ଆଉ ଗୋଲ୍ଡେନ୍‌ରେ ଷ୍ଟୋନ୍ ଅଛେ। ଆଉ ଇଟା ହଉଛେ ମାନେ ଏକପଟିଆ, ମାନେ ଯେନ୍ ଗୁଟେ ଗୁଟେ ଇଟା ଯେନ୍ ମାନେ ଗେଛେ ଗେଛେ ଏନ୍ତା ଏନ୍ତା ପିନ୍ଧସନ୍, ହେନ୍ତାଟା ଏ। ଦେଖୁନ୍, ଇଟା ହ୍ୱାଇଟ୍‌ରେ ଅଛେ, ରେଡ୍‌ରେ ହ୍ୱାଇଟ୍ ଅଛେ ଷ୍ଟୋନ୍। ଆଉ ଇଟା ଦେଖୁନ୍, ଗୋଲ୍ଡେନ୍ କଲର୍‌ର ଚୁଡ଼ି। ଗୋଲ୍ଡେନ୍ କଲର୍ ସବୁଥି ପୁରା ମ୍ୟାଚ୍ କରସି ବେଲେ ହେଥିଲାଗି କିନି ମୁଇଁ ଗୋଲ୍ଡେନ୍ କଲର୍‌ର ଚୁଡ଼ି ସବୁବେଲେ ରଖିଥିସି ମୋର୍ ପାଖେ। ଆଉ ଇଟା ବି ଦେଖୁନ୍, ଇଟା କିନି ମୁଇଁ ଦିନେ ବି ନୁହେଁ ପିନ୍ଧେ, ବାକି ସଉକ୍ ଥି ମୁଇଁ ଇଟା ଆନିଛେଁ, ଦେଖୁନ୍। ଆଉ ଏଥିରେ ବି ଗୋଲ୍ଡେନ୍ କଲର୍ ଅଛେ ଆଉ ବ୍ରାଉନ୍ କଲର୍‌ର, ଆଉ ଏଥିରେ ଏନ୍ତା ମାନେ ଗୋଲ୍ଡେନ୍ କଲର୍ ଥି ମାନେ ସୁନା କଲର୍ ଟାଇପ୍‌ର ହେଇକରି ଏନ୍ତା କାମ ମାନେ ଟିକେ ଟିକେ ହେଇଛେ। ଆଉ ଇଟା ଦେଖୁନ୍, ଗୋଲ୍ଡେନ୍ କଲର୍‌ର ଚାରପଟ ଚୁଡ଼ି, ଇଟା ଗ୍ୟାରେଣ୍ଟିର ଏ। ତ ଇଟା ବି ମତେ ବହୁତ ଭଲ୍ ଲାଗ୍ସି। ଇଟା କିନି ମୁଇଁ ମାନେ କେନ୍‌କେ ଗଲେ ଆଇଲେ କେତେ ସୁନା ପିନ୍ଧୁଥିବ, ଇଟା ଗୁଟେ ଗୁଟେ ଗଲେ ଦେଲେ ବି ହେଇଯାଏସି, ଦେଖୁନ୍। ଆଉ ଇଟା ଦେଖୁନ୍, ମାନେ ଦୁଇ ଦୁଇ ପଟ, ଚାର୍ ଚାର୍ ପଟ ପିନ୍ଧଲେ ବି ହେସି, ମାନେ ମୁଇଁ ଇଟା ଦୁଇ ଦୁଇ ପଟ ଆନିଛେଁ। ତ ଦେଖୁନ୍, ଇଟା ହଉଛେ ବ୍ଲୁ କଲର୍ ଆଉ ଇଟା ହଉଛେ ଅରେଞ୍ଜ କଲର୍। ଦେଖୁନ୍, ଇଟା କିନି ମଝିରେ ଦେବାର୍ ଲାଗି ମୁଇଁ ଆନିଛେଁ, ମାନେ ମଝିନୁ ଏନ୍ତା ଦେଲେ ପଟେ ପଟେ ଭଲ୍ ଲାଗ୍ବା ବୋଲି। ପୁରା ପ୍ଲେନ୍ ଅଛେ, ଦେଖୁନ୍। ତ ଏତେ ଥିଲା ମୋର୍ ସବୁ ଚୁଡ଼ି, ଯେତେ ବି ଥିଲା ମୁଇଁ ଆପଣମାନଙ୍କୁ ଦେଖେଇଛେଁ। ତ ମୋର୍ ମ୍ୟାରେଜ୍ ବି ମାନେ ଏଇଟା 1.5 ବରସ୍, ହଁ, 1.5 ବରସ୍ ପାଖାପାଖି ହଉଥିବା। ତ ନଭେମ୍ବର 25ରେ ମୋର୍ ମାନେ ମ୍ୟାରେଜ୍ ଥିଲା। ତ ଇ ନଭେମ୍ବର 25ରେ ମୋର୍ ବର୍ଷେ ହେଇକରି ଇଟା ଡିସେମ୍ବର, ଜାନୁଆରୀ, ଫେବୃଆରୀ, ମାର୍ଚ୍ଚ, ଇଟା ମୋର୍ 1.5 ବରସ୍ ମାନେ ମୋର୍ ମ୍ୟାରେଜ୍ ହଉଛେ। ତ ମୋର୍ ପାଖେ ଯେତେ ବି ଚୁଡ଼ି ମୁଇଁ 1.5 ବରସ୍ ଭିତରେ ମୁଇଁ ମାନେ ଘିନିଥିଲି, ତ ଯେତେ ପାଇଥିଲି ଘିନିଥିଲି, ସବୁ ମୁଇଁ ଆପଣମାନଙ୍କୁ ଯେତେ ବି ମୋର୍ ପାଖେ ଅଛି ମୁଇଁ ସେଟା ଆପଣମାନଙ୍କର ସାଙ୍ଗେ ସେୟାର କଲି। ତ ମୋର୍ ଚୁଡ଼ି ମାନେ ଏଥିର୍ ଭିତରୁ କେନ୍ଟା ଆପଣମାନଙ୍କୁ ଭଲ୍ ଲାଗଲା କମେଣ୍ଟ ଥି ଜଣାବେ। ଆଉ ମାନେ ମୋର୍ ଭିଡ଼ିଓଟେ ଯଦି ଭଲ୍ ଲାଗ୍ବା ବେଲେ ବି ଲାଇକ୍‌ଟେ କରବେ, କମେଣ୍ଟଟେ କରବେ। ଆଉ ଫିର୍ ମିଲମା ଆଉ ଗୁଟେ ନୂଆ ବ୍ଲଗ୍ ଥି। ଟାଟା।